ଆଜି ଆମେ କିଚେନ୍ ପାଟା ଆଉର୍ ପ୍ଲାଷ୍ଟର, ତାର୍ ଉପରେ ରେକ୍ ଲଗା ହେବା କେନ୍ତା କରି, ଆଜି ଆସ ଦେଖମା। ଏଟା ସିଙ୍କ୍ ଯୁଡ଼ା ହଉଛେ, ଆଗରୁ ଆମେ ଭିଡିଓ ସବୁ ବନେଇ ଦେଇଛୁ। ଯେ ଇଟା ଆମେ ଆଗରୁ ଯୁଡ଼ି ଦେଇଛୁ, ଲାଷ୍ଟର ଯୁଡ଼ବାଟା ଆପଣମାନକେ ଦେଖଉଛୁ। ଯେ ତା ପରେ ଉପରେ ଯେନ୍ ବିଲା ଲଦା ହେବାଟା ଦେଖାମା। ଯେ ଆମେ କିଚେନ୍ ପାଟା ଇଟା ଉପରେ ଲଦକି ଦେଲୁ ନା, ଏଟା ଲଦବା ଲାଗି ଆମର୍ ଦଦାର୍ ଝାଲ୍ ବାହାରି ଗଲା। ହେଲେ ଦୁଇ ଜଣ ଆମେ ଲଦିଛୁଁ, ଝାଲ୍ ବାହାରି ଗଲା, ଏଟା ହେଇଗଲା ନା। ଇନ ଉପରେ ଫାଲ୍ସ ଲଗେଇଦେମୁ ଆଉ ତାପରେ ଭିଡିଓ ଆପଣଙ୍କୁ ଦେଖାବି। ରେକ୍ ଲଗେଇଦେଲୁ ନା, ଉପର ରେକ୍ ଉଠଉଥିଲେ ଭାଙ୍ଗିଗଲା, ଯେ ଉପରକେ ଆମେ ଛାଡ଼ି ଦଉଛୁଁ। ଏଟା ଦେଖିପାରୁଛନ୍, ଏଟା ଉପର ରେକ୍‌କେ ଛାଡ଼ି ଦଉଛୁଁ, ତଲେ ପ୍ଲାଷ୍ଟର କରିଦେମା। ଏ ଦେଖୁନ୍, ତଲେ ପ୍ଲାଷ୍ଟର କରିଦେଲୁନି ସବୁ, ଆଉ ଉପରକେ ଛାଡ଼ି ଦେଇଛୁଁ, କାଲି ଲଗବା ଉପରେ। ଉପର ରେକ୍ ଭାଙ୍ଗିଗଲା, ତାର୍ ଲାଗି ଉପରକେ ଛାଡ଼ି ଦେଲୁ, ଆଉ ବାକି ସବୁ ପ୍ଲାଷ୍ଟର ହେଇଗଲା ନା, ଦେଖିପାରୁଛନ୍। ଯଦି ଭିଡିଓ ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଭିଡିଓକେ ଲାଇକ୍ ଆଉ ଭିଡିଓ ମାନକେ ସେୟାର କରି କରି ଦେବ। Good luck.